ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜିର ବ୍ଲଗ୍‌ଟା ଛୁଆମାନଙ୍କନୁ ଷ୍ଟାର୍ଟ ଏ। ଆଉ ଇଟା ଆମର୍ ପ୍ରିୟାଂଶୀ ନା ଆସିଥିଲା ନା ସ୍କୁଲରୁ, ଆଉ ହଜବେଣ୍ଡ ବି ଇଟା ଦେଖୁନ୍, ତାଙ୍କର୍ ଆସିଥିଲେ ନ ଡ୍ୟୁଟିରୁ। ଆଉ ଏକ୍ଚୁଆଲି ଆଜି ଡ୍ୟୁଟିରୁ ଟିକେ ଜଲ୍ଦି ପଲେଇ ଆସିଲେ। ଆଉ ଏଇଟା ଦେଖୁନ୍, ରନ୍ଧାବଢ଼ା ମୁଇଁ ସାରି ଦେଇଥିଲି ନ, ଆଉ ଖାନା ପିନା ବି ଏଇଟା ସରି ଯାଇଥିଲା ନ, ଆଉ ଟାଇମ୍ ହଉଥିଲା ଏଇଟା। ଆପଣମାନଙ୍କୁ ରନ୍ଧାବଢ଼ାର କିଛି ବି ଭିଡ଼ିଓ ନି ଦେଖେଇ, ଜଲ୍ଦି ଟିକେ ରନ୍ଧାବଢ଼ା କରବାର ଥିଲା ବେଲେ ଆପଣମାନଙ୍କୁ ଜଲ୍ଦିରେ କିଛି ବି ନି ଦେଖେଇ। ଆଉ ଏଇଟା ଖାନା ପିନା ସାରିକିରି ଆମେ ନା ବାହାରି ଯାଇଥିଲୁ ଟିକେ ହସ୍ପିଟାଲ। ଆଉ କାଁ ହେଲା ଯେ ଆମେ ହସ୍ପିଟାଲ ଯାଉଛୁଁ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉଁ, ଜାନିପାରବେ। ଆଉ କେନ୍ ହସ୍ପିଟାଲ ଯାଉଛୁଁ ଯେ ଆପଣମାନେ ଜାନିପାରବେ। ଆଉ ଏକ୍ଚୁଆଲି ଏଇଟା ଏଇ ବ୍ଲଗ୍‌ଟା ନା, ଶୁକ୍ରବାର ଦିନ ଦ୍ୱିପହର ଟାଇମ୍‌ର ବ୍ଲଗ୍ ସେ। ଆଉ ବ୍ଲଗ୍‌ଟା ଷ୍ଟାର୍ଟ କରିଥିଲି 2 ବଜେନୁ। ଆଉ ହେଦିନ ନା ବହୁତ ବର୍ଷା ଟିକେ ଟିକେ ବି ହଉଥିଲା ଆଉ ମେଘୁଆ ମେଘୁଆ ପାଗ କରିଥିଲା, ପୁରା ମେଘୁଆ ଲେଖେ ପାଗ କରିଥିଲା। ଦେଖୁନ୍, ମେଘ ମେଘ କରିଥିଲା, ଅନ୍ଧାର ଅନ୍ଧାର, ଟିକେ ଟିକେ ଅନ୍ଧାର କରିଦଉଥିଲା ବି। ଆଉ ଏଇଟା ଆମେ ପହଞ୍ଚି ଯାଇଥିଲୁ ଆସ୍ଥା ନର୍ସିଂ ହୋମ୍‌କେ। ଆଉ ହେନ ନା, ମ୍ୟାଡ଼ାମ୍, ଆସ୍ଥା ନର୍ସିଂ ହୋମ୍ ପାଖେ ଡକ୍ଟର କିନ୍ନରମୟୀ ପଣ୍ଡା ଦେଖସନ୍, ଯେନ୍ଟାକି ଗାଇନୋଲୋଜିଷ୍ଟ, ହେନୁ ଦେଖାବାର୍ ଥିଲା ଆମକୁ। ଆଉ ସେନ୍କେ ପହଞ୍ଚିଲୁ କି ଆମେ ତ ଆଗରୁ ନମ୍ବର କରିଦେଇଥିଲୁ, ବାକି ସେନ୍କେ ପହଞ୍ଚିଲୁ କି ନା ବହୁତ ଭିଡ଼ ଥିଲେ। ବହୁତ ଭିଡ଼ ମାନେ 50ଟା ପେସେଣ୍ଟ, 55ଟା, ଆମର୍ ଥିଲା 54 ନମ୍ବର। ଆଉ ବହୁତ ଭିଡ଼ ବି ଥିଲେ। ତାର୍ ପରେ କିନି ଅଧା ଘଣ୍ଟା ଘଣ୍ଟେ ରହିଗଲୁ ଆଉ ଦେଖା ଦୁଖି କଲୁ। ଆଉ ତାର୍ ପରେ ଫେର୍ ଆମେ ଚପଲ ଦୁକାନ୍‌କେ ଟିକେ ଆସ୍ଲୁ। ଚପଲ ଦୁକାନ୍‌ରେ ନା ମୋର୍ ଡେଲି ୟୁଜ୍‌ର ଚପଲ ଶାଢ଼ୀ ନେବାର୍ ଥିଲା, ଆଉ ଏନୁ ବଛା ବଛି କଲୁ। ଆଉ ତାପରେ ଲାଷ୍ଟ ଇଟା ଘରକେ ଆସ୍ଲୁ। ଆଉ ଆପଣମାନଙ୍କୁ ମୁଇଁ ଯେନ୍ ତାର୍ ମାନେ ଡକ୍ଟରନୁ ଦେଖାଲୁ ନି, କିଛି ବି ଭିଡ଼ିଓ ନାଇଁ ଦେଇ। କାଁ ହେଲା ଯେ ଆପଣମାନେ ତ ଜାନିଛନ୍ ଗୁଟେ ଡକ୍ଟର ଭିଡ଼ିଓ ସୁଟ୍ କରବାରଟା କେତେ ଦୂର ଠିକ୍ ଆ ବୋଲିକିରି ମୁଇଁ ଭିଡ଼ିଓ କିଛି ବି ଭିତରର୍ ସୁଟ୍ ନାଇଁ କରି। ଆଉ ହେନ୍ତା ନ ଦେଖା ଦୁଖି କଲୁ ଆଉ ଘରକେ ଆସ୍ଲୁ। ତାର୍ ପରେ ଏଇଟା ଟାଇମ୍ ହେଇଥିଲା ପ୍ରିୟାଂଶୀକେ କିନି, ଆମେ ଆସ୍ଲୁ ହସ୍ପିଟାଲରୁ, ପ୍ରିୟାଂଶୀକେ ଟିଉସନ୍ ଯାଇଥିଲା, ଛାଡ଼ି ଦେଇଥିଲୁ। ଆଉ ତାର୍ ପରେ ଟାଇମ୍ ହେଇଥିଲା 5 ବେଲେ ବାବୁ ଆମର୍ ଶୁଇକିରି ଉଠଲା। ଆଉ ଏଇଟା ଦେଖୁନ୍, ତାକେ ଫ୍ରେଶ୍ କରିଦେଲି ଟିକେ, ଆଉ ଇନୁ ଖାଇବାର୍‌କେ ଦେଇ ଦେଇଛେଁ। ଆଉ ମା ପୁଅ ଏଇଟା ବାହାରି ପଡ଼ଲୁ ପ୍ରିୟାଂଶୀକେ ଆନି ଯିବାର୍ ଲାଗି ଟିଉସନ୍ ସେଣ୍ଟର। ଆଉ ତାକେ ଆନିକିରି ଏଇଟା ଦେଖୁନ୍ ଆସୁଛୁଁ, ଆମର୍ ପାଖେ ଏକା ଆଏ ତା ଟିଉସନ୍ ସେଣ୍ଟର। ଆଉ ସେ କେତେ ଦୁଷ୍ଟ ହଉଛେ ଦେଖୁନ୍, ବେଗ୍ ବୁଗା ମତେ ଦେଇଦେବା। ଆଉ ଦୁଇ ଭାଇ ବହେନ୍ ଏନ୍ତା ହିଁ ନର୍ଦା କୁଦା ହେଇକିରି ଆଏସୁଁ। ଆଉ ମୁଇଁ ବି ଇଟା ଆସୁଛେଁ ଦେଖୁନ୍ ବେଗ୍ ବୁଗା ଆନିକିରି। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନି କରବାର୍ ତେଲ୍ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଏଇଟା ଆମର୍ ବାବୁ ଦେଖୁନ୍, ତାର୍ ଦିଦି ନା ଦୌଡ଼ିତିଲ୍ ଭାଗିଗଲା ବେଲେ ସେ ପଛେ ପଛେ ଏଇଟା ଆସିଛେ। ଆଉ ଏଇଟା ପହଞ୍ଚି ଗଲୁନ ଘରକେ ଦେଖୁନ୍, ଗେଟ୍ ପାଖ୍‌କେ। ଆଉ ଏନ୍ତା ନ ଦୁଇ ଜଣ ଦୁଷ୍ଟ ହେସନ୍। ଆଉ କିନି ଆପଣମାନଙ୍କୁ ମୁଇଁ ଏକ୍ଚୁଆଲି କାଁ ହେଲା ଯେ ହସ୍ପିଟାଲ ଯାଇଥିଲି ନାଇଁ ବତାବାର୍ ତେଲ୍ ବେଲେ ଆଉ ବେଶୀ କିଛି ନାଇଁ କହେନ, ଆପଣମାନଙ୍କୁ ବତେଇଦେମି ମୁଇଁ କାଁ ହେଲା ଯେ ହସ୍ପିଟାଲ ଯାଇଥିଲି ଯେ। ଆଉ ଏଇଟା ଦେଖୁନ୍, ତାରପରେ ଦୁଇ ଭାଇ ବହେନ୍ ଆସ୍ଲେ ଆଉ ହାତ୍ ହୁତା ଧୁଇକିରି ଏଇଟା ପ୍ରିୟାଂଶୀକେ ବି ମୁଇଁ ଟିଉସନ୍‌ରୁ ଆଇଲେ ନା ସନ୍ଧ୍ୟା ଟାଇମ୍‌ରେ ଏନ୍ତା ଖାଇବାର୍‌କେ ଦେସି, ଯେନ୍ଟା ବି ତାର୍ ଇଚ୍ଛା ଲାଗ୍ସି ସେ ଖାଏସି। ଆଉ ଆମର୍ ବାବୁ ବି ଇନୁ ତାର୍ ସାଙ୍ଗେ, ତାର୍ ଦିଦି ସାଙ୍ଗେ ଟିକେ ଖାଉଛେ। ଏକ୍ଚୁଆଲି ନା ମତେ ଟିକେ ଭଲ୍ ନାଇଁ ଲାଗୁଥି ବେଲେ, ୱିକ୍ ଲାଗୁଥିଲା, ବହୁତ ଦୁର୍ବଲ୍ ଲାଗୁଥିଲା ବେଲେ କିନି, ଗୋଡ଼୍ ହାତ୍ ଟିକେ ଝିମଝିମା ଲାଗୁଥିଲା ବେଲେ ହଜବେଣ୍ଡକେ କହିଲି ମତେ ଟିକେ ଭଲ୍ ନାଇଁ ଲାଗ୍ବାର୍ ବୋଲିକି କହିଲି ବେଲେ ଚାଲ ହେଲେ ଟିକେ ଡକ୍ଟର ଦେଖେଇଦେମା କହିକିରି ହେଟା ଡକ୍ଟର ଦେଖେଇ ଯାଇଥିଲୁ। ଆଉ ହେଟା ନ ପ୍ରୋବ୍ଲେମ୍ ଏ, ଆଉ ବେଶୀ କିଛି ନାଇଁ। ଆଉ ଇଟା ଦେଖୁନ୍, ଆମର୍ ବାବୁ ନା ଚଲଉଛେ ତାର୍ ଗାଡ଼ି। ଆଉ ତାର୍ ଦିଦି ଏନ୍ତା ସନ୍ଧ୍ୟା ଟାଇମ୍‌ରେ ନା ଦୁଇ ଭାଇ ବହେନ୍ ଟିକେ ଖେଲାକୁଦା କରସନ୍। ତାପରେ ପ୍ରିୟାଂଶୀ ବି ତାର୍ ଭାଇର ଗାଡ଼ି ଟିକେ ଇଟା ଚଲଉଛେ ଦେଖୁନ୍। ଆଉ ଏନ୍ତା ଦୁଇ ଭାଇ ବହେନ୍ ଟିକେ ଖେଲାକୁଦା କରସନ୍। ତାରପରେ ପଢ଼ାପୁଢ଼ି ଷ୍ଟାର୍ଟ ହେଇଯାଏସି ପ୍ରିୟାଂଶୀର। ଆଉ ଛୁଟି ଥିଲା ତ, ଇଟା ତ ସ୍କୁଲ ତାର ଖୁଲ୍ଲାନ, ବେଲେ ଟିକେ ଆହୁରି ଟିକେ ଅଧିକା ପଢ଼ାପୁଢ଼ି କରୁଛେ। ଛୁଟି ଟାଇମ୍‌ରେ ବେଶୀ ପଢ଼ାପୁଢ଼ି ନାଇଁ କରୁଥି, ଏତେ ପଢ଼ବାର୍‌କେ ମନ୍ ହିଁ ନାଇଁ ଦଉଥି। ତାର୍ପରେ ଏଇଟା ଟାଇମ୍ ହେଇଯାଇଥିଲା ସନ୍ଧ୍ୟାର 7:30, ଆଉ ମୁଇଁ ଇନ ବନଉଛେଁ ରୁଟି। ଆଉ ହଜବେଣ୍ଡଙ୍କର ଥିଲା ଗୁଟେ, ତାଙ୍କର୍ ଯିବାର୍ ଥିଲା ଗୁଟେ ପାର୍ଟି, ବେଲେ ସେ ହଜବେଣ୍ଡ ଗଲେ ବିହାଘର୍, ତାଙ୍କର୍ ବିହାଘର୍ ପାର୍ଟିଟେ ଯିବାର୍ ଥିଲା ବେଲେ ଗଲେ। ଆଉ ବାବୁ ଆଉ ପ୍ରିୟାଂଶୀ ବି ନା ଉପରେ ଆମର୍ ନାନୀ ଘରେ ଗୁଟେ ପୂଜା କରୁଥିଲେ ବେଲେ ସେନ୍କେ ହିଁ ଗଲେ।